ଇଟା ଓଟ୍ସ ଏ ଫ୍ରେଣ୍ଡ ମାନେ, କ୍ରିସ୍ ଆଜି ଓଟ୍ସ ଖାଏବା। ସବୁଦିନ କେତେ ଗୁରସ୍ ବିସ୍କୁଟ୍ ଖାଏସୁ ରେ ବେଟା, ଆଜ୍ ଓଟ୍ସ ଖା ବଏନି ଯେ ହଁ ମା ଓଟ୍ସ ଖାଏମି ବଏଲା। ବଏଲେ ଏଟା ମୁଇଁ ତାକେ ଗୁରସ୍ ଆଉ ଓଟ୍ସ ଦେଇ ଦଉଛେଁ। ଓଟ୍ସ ଭଲ୍ ପାଏସି ଯେ, ବାକି ଗୁରସ୍ ବିସ୍କୁଟ୍ ତାର୍ ଫେଭରାଇଟ୍ ଏ, ବହୁତ ଭଲ୍ ପାଏସି ସେ। ତ ଇଟା ଓଟ୍ସ ଖାଏବା, ଓଟ୍ସ ଦେଇ ଦଉଛେଁ ମୁଇଁ। ଆଉ ଆପଣମାନେ କେନ୍ତା ଅଛନ୍ ବତାବେ। ଆଉ ଇଟା ସକାଲର୍ ଟାଇମ୍ ଏ, ସକାଲ ସକାଲ ତାହାକେ ଓଟ୍ସ ଦେଇ ଦଉଛେଁ, ତାପରେ ମୁଇଁ ଗାଧି ଗୁଧା ଯିମି, ଆଏଲେ ଫିର୍ କଥା ହେମା। Hello friends, good morning. ସମସ୍ତଙ୍କୁ ଜୁହାର। ମୁଇଁ ସୀମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀମନ୍ତିନୀ କୁଜିନ୍‌କେ। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ବତାବେ ମତେ ଆପଣମାନେ କେନ୍ତା ଅଛନ୍ ଯେ କମେଣ୍ଟ କରବେ। ଭଗବାନ କରୁନ୍ ଆପଣମାନେ ବହୁତ ଖୁସିରେ ଥାଉନ୍, ବହୁତ ସୁଖେ ଥାଉନ୍। ଆଉ ଇଟା ସକାଲର୍ ଟାଇମ୍ ଏ, ବେଶୀ ଟାଇମ୍ ନି ହେବାର୍ ତଲ୍, ସକାଲ ସକାଲ ହେଇଛେ। ମୁଇଁ ଜଷ୍ଟ ଗାଧି ଗୁଧା କରି ଆଏଲି ଆଉ ଆସ୍ନି ଇହାଦେ ଆର୍ ଆପଣମାନଙ୍କର ସାଙ୍ଗେ ଟିକେ କଥା ହେଇଦେସି ବୋଲି ଭାବଲି। ଆଉ ଆଜି ତାରିଖ ହଉଛେ 23 ତାରିଖ, ଜୁନ୍ ମାସ୍। ଆଉ କ୍ରିସ୍‌କେ ତ ଓଟ୍ସ ଆଉ ଗୁରସ୍ ଦେନି, ଆପଣମାନେ ଦେଖିଲେ। ଆଉ ରନ୍ଧା ବଢ଼ା ବେଶୀ ନି କରବାର୍ ନ ଆଜି। ବେଲେ ଆଜି ବେଲେ ଇଟା 22 ତାରିଖର ଭିଡ଼ିଓ ଆମେ ଦେଖୁଛୁଁ। 22 ତାରିଖରେ ଭ୍ୟାକ୍ସିନ୍ ନେଇ ଯିବାର୍ ଅଛେ ମୋର୍, ଥିଲା ବୋଲୁନ୍, ହେଟା ତ ଗଲାନ କାଲିକା। ଭ୍ୟାକ୍ସିନ୍ ନେଇ ଯାଇଥିନି ମୁଇଁ ମୋର୍ ମା ଘରକେ। ଆଉ ହେଥିର୍ ଲାଗି ଜହ ରନ୍ଧା ବଢ଼ା ନି କରିନ, ଟିକେ ଟିକେ ଯାହା କରିଛେଁ ହେଟା ଆପଣମାନଙ୍କର ସାଙ୍ଗେ ସେୟାର କରିଦେମି। ଆଉ ଭ୍ୟାକ୍ସିନ୍ ନେନି, ନେବାର୍ କଥା ବି ସମସ୍ତେ, ଆପଣମାନେ ବି ଯିଏ ନି ନେବାର୍ ଭ୍ୟାକ୍ସିନ୍ ନଉନ୍, ଭଲ୍ ଏ। ଦେଖୁଛନ୍ ତ କେନ୍ତା ପୁରା କେତେ ପ୍ରୋବ୍ଲେମ୍ ହଉଛେ ନା, ଯାହାକେ ବି ଇ ବିମାରୀଟା ହଉଛେ ବେଲେ, ତ ଭ୍ୟାକ୍ସିନ୍ ନେଇଯାଇଥିଲେ ଟିକେ ହେଲେ ତ ସୁରକ୍ଷା ମିଲବା ଆମକୁ। ତ ହେଥିର୍ ଲାଗି ଭ୍ୟାକ୍ସିନ୍‌ଟା ନେବାର୍ କଥା ସମସ୍ତେ। ଆଉ ଅଧା ଲୋକ୍ ତ ନି ନେବାର୍, ଡରୁଛନ୍, କାଣା କାଣା ହଉଛେ ବୋଲୁଛନ୍। ବାକି ଆମର୍ ଘରେ ସମସ୍ତେ ନେଇଛନ୍, ମୋର୍ ବାପା, ମୋର୍ ମା, ମୋର୍ ଭଉଣୀ, ମୋର୍ ମା, ମୋର୍ ବେହେରା ଆଜ୍ଞା ବି। ତ ମୁଇଁ ଖାଲି ନି ନେଇଥି, ତ କାଲି ମୁଇଁ ନେନି ଭ୍ୟାକ୍ସିନ୍। ଆଜି, କାଲି ରାତି କିଛି ନି ଲାଗଲା ଭ୍ୟାକ୍ସିନ୍ ନେଲା ପରେ, ସନ୍ଧ୍ୟାରୁ ଟିକେ ହାତ୍ ପେନ୍ ହେଲା, ଆଉ ରାତି ଟିକେ ଜର୍ ଧରିଥିଲା, ଇହାଦେ ବି ଟିକେ ଜର୍ ଜର୍ ଲାଗୁଛେ। ମେଡ଼ିସିନ୍ ଖେଇଛେଁ, ପାରାସିଟାମଲ୍। ଇହାଦେ ଖାଇସାଇଲି ଆଉ ଟିଫିନ୍, ଆଉ ଇଟା ଭଏସ୍ ଓଭର୍ କରୁଛେଁ ସକାଲୁ। ଆଜି ଫିର୍ ଆମର୍ ମିଟିଂ ବି ଅଛେ ଅଫିସ୍‌ରେ। ଆପଣମାନେ ତ ଜାନଲେନ, କଲେଜ ବି ଖୁଲଲାନ, ଇହାଦେ ଛୁଆମାନଙ୍କର ସବୁ ପ୍ରାକ୍ଟିକାଲ ରେକର୍ଡ ଫେକର୍ଡ ସବମିଟ୍ କରବେ। ତ ମୁଇଁ କାଣା କାଣା ରାନ୍ଧିଥିନି ଯେ ଦେଖମା ଆଜି ଟିକେ ଟିକେ। ଜି ନି, ସେଇଟା କାଲିର୍ ଭିଡ଼ିଓ ଏ, ମୁଇଁ ସୁରେ ସୁରେ ଆଜି ବୋଲି ଦଉଛେଁ, ମତେ ଟିକେ ଭଲ୍ ନି ଲାଗବାର୍ ତ, ବନେ ଟିକେ ଟେମ୍ପରେଚର୍ ଅଛେ, ଜର୍ ଜର୍ ଲାଗୁଛେ, ହେଥିର୍ ଲାଗି ଟିକେ ଇଗ୍ନୋର କରବେ ଫ୍ରେଣ୍ଡ ମାନେ ମୋର୍ ଆଜିର୍ ଭିଡ଼ିଓକେ। କାଁ କରବେ, ଭଲ୍ ନି ଲାଗବାର୍, ଫେର୍ ବି ମୁଇଁ ଅପଲୋଡ଼ କରୁଛେଁ ଭିଡ଼ିଓ। ଆଉ ହେଟା ମୁଇଁ ଚଣା ଆଲୁ ମାଖନ୍‌ର ତରକାରୀ ବନେଇଥିନି। ଇଟା ଇ ଚଣା ଆଲୁ ତରକାରୀଟା ପରଦିନେ ରାତି ବନେଇଥିନି ରୁଟି ସାଙ୍ଗେ। ଆଉ ଇଟା ଇହାଦେଟା ଶାଗ ଆଉ ଅମୃତମଡ଼ା ତରକାରୀ ବନେଇଛେଁ, ଆଉ ଡାଲି, ମୁଗ ଡାଲି, ଆଉ ବେଶୀ କିଛି ନି ବନେଇନ। ଆଉ ପାପଡ଼ ଆଉ ଚିପ୍ସ ଟିକେ ଛାନିଦେମି। ବେଲେ ଜଲ୍ଦି ଜଲ୍ଦି ଖାଇକରି ଯିମୁ ବଏଲେ 12 ବଜେ ଆଡ଼େ ଯିମା ବୋଲିକରି କହେଲେ ତ। ବେଲେ ମୋର୍ ବାପା ଫୋନ୍ କରିଥିଲେ, ସେନ ହସ୍ପିଟାଲରେ ତାକର୍ ଚିହ୍ନା ଆମର୍ ସବୁ ଲୋକ୍ ବାକ୍ ଅଛନ୍। ବେଲେ ସେମାନେ 12-1 ବଜେ ଆଡ଼େ ଆଏଲେ ଖାଲି ହେଇଥିସି ବେଲେ ଭଲ୍ ହେବା ବୋଇଲେ। ବେଲେ ହେଥିର୍ ଲାଗି ଇଟା ଅମୃତମଡ଼ା ତରକାରୀ ବନେଇ ଦେଇଥିଲି, ହେଲାନ। ଆର୍ ଶାଗ୍ ତ ଆପଣମାନଙ୍କର୍ ସାଙ୍ଗେ ମୁଇଁ ବହୁତ ଥର ସେୟାର କରିନ, ହେଥିର୍ ଲାଗି ଶାଗ୍ ସେୟାର ନି କରବାର୍। ଆଉ ଇଟା ହେନ୍ତା ସିମ୍ପଲ୍ ନ ରାନ୍ଧିଥିନି, ଯେନ୍ତା ମୁଇଁ ଆପଣମାନଙ୍କର୍ ସାଙ୍ଗେ ସବୁବେଲେ ସେୟାର କରସିଁ, ପିଆଜ, ଟମାଟୋ, ମାଖନ୍ ଦେଇକରି। ଆଉ ଇଟା କ୍ରିସ୍ ଆଉ ମୁଇଁ କାଣା ଗୁଟେ କଥା ହଉଥିନୁ। ଦେଖୁନ୍, ମୋର୍ ବେଟା କେନ୍ତା ମସ୍ତ କଥା ହଉଛେ ମୋର୍ ସାଙ୍ଗେ ଇଟା ରନ୍ଧା ବଢ଼ା କଲା ବେଲେ। ଆଉ ଆମର୍ ଶାଗ୍ ବି ହେଇଗଲାନ, ଇଟା ମୁଇଁ ଗ୍ୟାସ୍‌ରେ ବସେଇ ଦେଇଛେଁ ଶାଗ। ଆଉ ହରବର ଥିଲା ନା, ଭ୍ୟାକ୍ସିନ୍ ନେଇ ଯିବାର୍ ଥିଲା, ହେଥିର୍ ଲାଗି ତରତର ହେଇକରି ରାନ୍ଧୁଥିନି। ଆଉ କ୍ରିସ୍ ସକାଲୁ କାଢ଼ା ନି ପିଇଥେଇ, ହେଟା ଗରମ୍ କରିକରି ତାହାକେ କାଢ଼ା ଟିକେ ଦେଇଛେଁ, ପିଇଦେ ବେଟା ବୋଲିକରି। ଦିନକ ଯେନ୍ତା ହେଲେ ଥରେ ନି ଦୁଇଥର ପିଆବାର୍ ଚେଷ୍ଟା କରସିଁ, ଦୁଇଥର ନି ପିଇଲେ ଥରେ ହେଲେ ପିଆସିଁ। ପିଆବାର୍ କଥା ବି। ଆପଣମାନେ ଆପଣମାନଙ୍କର ଛୁଆକେ ବି ପିଆବେ, କାଢ଼ା ଭଲ୍ ଏ, ଇମ୍ୟୁନିଟି ବୁଷ୍ଟ କରବାର୍ ଲାଗି। ଆଉ ଇହାଦେ ତ ଯେନ୍ତା ଟାଇମ୍ ଚାଲିଛେ, ସମସ୍ତେ ପିଇବାର୍ କଥା କାଢ଼ା, ଛୋଟ୍ନୁ ବଡ଼୍ ତକ୍। ତ ହେଟା ମୋର୍ ବେଟା କାଢ଼ା ପିଉଛେ, ପିଇ ପିଇକରି ମୋର୍ ସାଙ୍ଗେ କଥା ହଉଛେ। ଏଭେ ନିଜେ ନିଜେ ବି ପିଇ ଜାନଲାନ, ନାଇଁ ହେଲେ ତାହାକେ ପିଆବାର୍ ପଡ଼୍ସି। ବେଲେ ପିଇ ଜାନଲାନ ବେଲେ ତାର୍ ଟେଷ୍ଟ ଟିକେ ଏଭେ ଭଲ୍ ଲାଗୁଛେ ତାହାକେ। ଆର୍ ଇଟା ପାପଡ଼ ବାହାର କରିଛେଁ ମୁଇଁ। ପାପଡ଼ ଆପଣମାନଙ୍କୁ ଦେଖେଇଥିନି, ମୋର୍ ମା ପଠେଇ ଦେଇଥିଲେ ଇଟା। ଆପଣମାନଙ୍କର ସାଙ୍ଗେ ସେୟାର ବି କରିଛେଁ ମୁଇଁ ତାର୍ ରେସିପି ବି, ପାପଡ଼ର କେନ୍ତା ବନା ହେଇଛେ ଯେ। ଇଟା ଚାଉଲ୍ ପାପଡ଼ ଏ। ଛାନ୍ମା ଆମେ ଇଟା। ମୁଇଁ କଢ଼େଇ ବସେଇ ଦେଇଛେଁ, ତେଲ୍ ବି ଦେଇଦେନିନ। ଇଟା କଢ଼େଇରେ ତେଲ୍ ଗରମ୍ ନି ହେଇଥି ତାଲି ଯେ ଦେଖୁନ୍, ଇ ପାପଡ଼ ଟିକେ ଭଲ୍ସେ ନି ଫୁଲ୍ଲା। ଫୁଲିଛେ ନ ଯେ ଟିକେ ଏତେ ଭଲ୍ସେ ନି ଫୁଲ୍ଲା। ପାପଡ଼, ବଡ଼ି ଟିକେ ମନେ ଗରମ୍ ହେଲେ ଛାନ୍ଲେ ଭଲ୍ ହେସି। ଆଉ ଇଟା ଆଲୁ ପୁଟଲ୍ ଚିପ୍ସ ଛାନିଦେମି ବୋଲିକିରି ଇଟା ବାହାର୍ କରିଛେଁ। ପୁଟଲ୍ ଆଲୁର ଚିପ୍ସ ଛାନ୍ମା। ଆର୍ ଗୁଟେ ଆଲୁ ରଖିଛେଁ, ଇଟା କ୍ରିସ୍ ଲାଗି ଟିକେ ଫ୍ରେଞ୍ଚ ଫ୍ରାଇଜ୍ ଟାଇପ୍ର କରିଦେମି। ହେ ତ ହେନ୍ତାଟା ଖାଏସି, ଫ୍ରେଞ୍ଚ ଫ୍ରାଇଜ୍ ଖାଏସି। ତ ଆମର୍ ଲାଗି ଚିପ୍ସ ଛାନ୍ମା ବେଲେ ତାର୍ ଲାଗି ବି କରିଦେମି ଟିକେ ବୋଲଛେଁ। ଆଉ ଇଟା ତେଲ୍ କେତେ ଗରମ୍ ହେଇଗଲାନ ଦେଖୁନ୍। ଇହାଦେ ଛାନ୍ମା ଆମର୍ ପାପଡ଼କେ। ପାପଡ଼ ବନେ ଗରମ୍ ହେଲେ ଭଲ୍ ହେସି ତେଲ୍ ଆର୍ ଛାନ୍ଲେ। ତ ଇଟା ଛାନିଦେମା ସବୁ ପାପଡ଼କେ। ଦେଖୁନ୍ କେନ୍ତା ମସ୍ତ ଫୁଲୁଛେ ଆର୍ ବହୁତ ଟେଷ୍ଟି ଲାଗୁଛେ, ପୁରା ଭଲ୍ ଲାଗୁଛେ। ଆର୍ ଆମେ ପ୍ରାୟ ବନାସୁଁ ପାପଡ଼ ଥିଲେ ଟିକେ ଭଲ୍ ହେସି। ବଡ଼ି ପାପଡ଼ ଅସୁବିଧା ଏନ୍ତା ଟାଇମ୍ ମାନକୁ ହରବରେ ତରବରେ ଥିବେ ବେଲେ ଦୁଇଟା ଛାନବେ। କେତେ ସୁନ୍ଦର ଫୁଲୁଛେ ଦେଖୁନ୍, ଆଉ କେତେ ମୋଟା ମୋଟା ହଉଛେ ପୁରା। ସୁବିଧା ହେସି ପାପଡ଼ ବଡ଼ି ଟିକେ ଥିଲେ। ଆଉ ଇଟା ପାପଡ଼ ଛାନିଦେମା, ତାପରେ ହେ ଚିପ୍ସ ଛାନିଦେମା, ତାପରେ ଆମର୍ ଡିନର୍, ଡିନର୍ ବୋଲଛେଁ ଦେଖୁଛନ୍, ଲଞ୍ଚ ରେଡ଼ି ହେଇଯିବା। ଆଜି ମତେ ଭଲ୍ ନି ଲାଗବାର୍ ଯେ ମୁଇଁ କାଣା କାଣା କହୁଛେଁ ଯେ ନିଜେ ବି ଶୁନ୍ ନି ପାଇବାର୍, ଅନମାଇଣ୍ଡ ବି ଅଛେଁ। ଇଟା ସବୁ ମସଲା ମୁସଲି ଦେଇଦେନି ନ ଦେଖୁନ୍, ଆର୍ ସାନି କରି ଚିପ୍ସ ଛାନି ଦଉଛେଁ ଇଟା। ଆଉ ପୁଟଲ୍ ଆଲୁର ଚିପ୍ସ ବହୁତ ଭଲ୍ ଲାଗ୍ସି ମତେ। ଛାନି ଛୁନା ଦେମା ଆଉ ଆମର୍ ଲଞ୍ଚ କମ୍ପ୍ଲିଟ୍ ହେଇଯିବା, ତାପରେ ଖାଏମା। ତାପରେ ଆମେ ବାହାରିଥିନୁ 12 ବଜେ ଆଡ଼େ। ମୁଇଁ 12:30 ବଜେ ଭ୍ୟାକ୍ସିନ୍ ନେଇଥିନି ନ, ଗଲାକେ ଏକା କେହି ନି ଥି ନା, ପୁରା ଖାଲି ଥିଲା। ଦୁଇ ଚାର୍ ଜଣ ଥିଲେ ବେଲେ ସାଙ୍ଗେ ସାଙ୍ଗେ ଦେଇଦେଲେ ଭ୍ୟାକ୍ସିନ୍। ତ ଭ୍ୟାକ୍ସିନ୍ ତ ନେନି, ଟିକେ ଟିକେ ଚିଉଁଛେ, ଜର୍ ବି ଧରିଛେ, ଆପଣମାନଙ୍କର ସାଙ୍ଗେ ସେୟାର ବି କନି। ଦେଖିବେ ଭିଡ଼ିଓ ଲାଷ୍ଟ ତକ୍ ଆଉ ବତାବେ ମତେ କେନ୍ତା ଲାଗଲା ଯେ କମେଣ୍ଟ କରବେ। ପାପଡ଼ କେନ୍ତା ମସ୍ତ ହେଇଛେ, ଚିପ୍ସ ବି କେତେ ସୁନ୍ଦର ହେଇଛେ ଦେଖୁନ୍। ଆଉ ଆପଣମାନେ ଭିଡ଼ିଓ ଏନ୍ଜୟ କରୁନ୍। ଆଉ କେନ୍ତା ଲାଗୁଛେ ଆମର୍ ଭିଡ଼ିଓ ମାନେ ବତାବେ ମତେ, କମେଣ୍ଟ କରବେ। ଭଲ୍ ଲାଗୁଛେ ବେଲେ ଲାଇକ୍ କରୁନ୍, ସେୟାର କରୁନ୍, ଆଉ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ସବସ୍କ୍ରାଇବ୍ କଲା ପରେ ବେଲ୍ ଆଇକନ୍ ଦବାବେ, ବେଲ୍ ଆଇକନ୍ ଦବାବାର୍ ଲାଗି ନି ଭୁଲବେ। ବେଲ୍ ଆଇକନ୍ ଦବାଲେ ଆପଣମାନେ ତ ଜାନିଛନ୍, ମୋର୍ ସବୁ ନୋଟିଫିକେସନ୍ ମାନେ ଆପଣମାନଙ୍କ ପାସ୍କେ ପହଞ୍ଚି ଯିବା, ଆପଣମାନେ ଆରାମସେ ଦେଖିପାରବେ। ଆଉ ଆମର୍ ଭିଡ଼ିଓକେ ଫାର୍ଷ୍ଟ ଟୁ ଲାଷ୍ଟ ତକ୍ ଦେଖିଲେ, ଏଥିଲାଗି ବହୁତ ସାରା ଧନ୍ୟବାଦ ଆପଣମାନଙ୍କୁ। ଫେର୍ ଗୁଟେ ନୂଆ ଭ୍ଲଗ୍ରେ ଦେଖା ହେମା। ବାଏ।